ଖାଇବୁ କେଁ ବସି ହୋ। ଏରା କେନ୍ତେ ଗାଧ୍ ଯାଉଛ ବନ୍ଧ କେ? ଏଇଟା କେତେ ଜଙ୍ଗଲ ଜଙ୍ଗଲ। ଦେଖୁଛ? ହେଲୋ ଫ୍ରେଣ୍ଡସ୍, ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? କମେଣ୍ଟ କରି କରି ବତାମେ। ତ ଆଜିକା ନାଇକେ ଆମେ ଯିମା ସନ୍ଧ୍ୟା ଘର ବୁଲି। ତ ବହୁତ ଦିନ ହେଲାନା ଯିମା ଯିମା କହୁଛୁଁ, ନାଇଁ ଯାଇ ପାରବାର୍। ତ ଆଜିକା ନାଇକେ ଆମେ ଯିମା ବୁଲି। ତ ଚାଲନ୍, ମୁଇଁ ଆପଣମାନକେ ଦେଖାମି। ଆଜିକା ନାଇକେ କ୍ଲାସ୍ ନାଇଁ ହେଲା ବୋଲିକରି ନାଇକେ ଆମେ ଇଟା ଯାଉଛୁଁ ବୁଲି। ଆଉ ଇଟା ଦେଖନ୍, ଇଟା ହେଲା ତାଙ୍କର୍ ଛକ୍। ଆଉ ଇହାଦେ ଆମେ ଯିମା ନାଇକେ ତାଙ୍କର୍ ଗାଁକେ ବୁଲି। ତ ତାଙ୍କର୍ ଗାଁକେ ନାଇକେ ମାନେ ଆମେ ରାସ୍ତାନେ ଠିଆ ଉଠିଥିଲୁ, ସେ ଟାଇମ୍ନେ ତାଙ୍କର୍ କାକା ଗୁଟେ ଆସନ୍, ଆଉ ତାପରେ ପଚରାସନ୍, ଆଉ ନାଇକେ ଆମକେ ନାଇକେ ଛାଡ଼ି ଦେସନ୍। ତାପରେ ସନ୍ଧ୍ୟା ଆମକେ ଆଣି ଆସନ୍। ତାପରେ ନାଇକେ ଆମେ ତାଙ୍କର୍ ଗାଁ ଯାଇସୁଁ, ତାଙ୍କର୍ ଘରକେ। ଆଉ ସବୁଆଡ଼େ ନାଇକେ ପାହାଡ଼ ପାହାଡ଼ ଅଛେ, ବହୁତ ଭଲ୍ ଲାଗୁଥିସି। ଆଉ ସେନ ଯାଇକରି ନାଇକେ ଆମେ ସବକର୍ ଘର୍ ବୁଲି ଯାଏସୁଁ ତାଙ୍କର୍ ଗାଁନେ, ତ ବହୁତ ଭଲ୍ ଲାଗ୍ସି। ଆଉ ସଭେ ବହୁତ ଭଲ୍, ସଭେ ଭଲ୍ସେ କଥାବାର୍ତ୍ତା ହଉଥିସନ୍, ତ ବହୁତ ଭଲ୍ ଲାଗ୍ସି। ଆଉ ମକେ ତ ନାଇକେ ଗାଁ ମାନକେ ନାଇକେ ବହୁତ ଭଲ୍ ଲାଗ୍ସି, କାଏଁ କି ନାଇକେ ସବୁଆଡ଼େ ନାଇକେ ଗଛ୍ ଗଛ୍ ଥିସି, ତ ବହୁତ ସୁନ୍ଦର ଲାଗ୍ସି ସେ ସବୁ ଦେଖବାର୍ ଲାଗି। କେ ନା କାଲୁ କେ ନାଇଁ ଚାବେ ହୋ। ହାଇ କର ଦେଖ। ହାଇ କର। ଖେଇ ଦିଅ, ଖେଇ ଦିଅ। ଆମର୍ ଗାଁ ଯିବ କେଁ? ଯିବ ଆମର୍ ଗାଁ? ହଁ? ତମେ ତ ଖୁବ୍ କଥା ହେସ ମୋବାଇଲ୍ ନେ, ଏବେ କେନ୍ତା ଚୁପ୍ ପଡ଼ିଛ? କାଇଁ ହେଇଛ ହାତେ? ମେହେନ୍ଦି ଲଗେଇ ହେଇଛ କେଁ? ମେହେନ୍ଦି ଲଗେଇ ହେଇଛ? ମେହେନ୍ଦି ଲଗେଇ ହେଇଛ କି ହୋ ଇଟା? ଏଟା ରାତି ନେ ଲେଖୁଥିଲା ABCD ଆରୁ ଲେଖିଛି। ଦେଖ। ତାର ବାପା ଏନ୍ତା କରିଥିଲା। ରାତି ଆସିଥିଲା, ଖେଲାରୁ ଗଲା, ଆର୍ ସକାଳେ ଆସିଲା। ତାକେ ଭିଡିଓ ନା ଆନଲେ ନା, କେନ୍ତା କରବି? ଦେଖବ। ପଠେଇ ଦେବ ନା? ଆଉ ଇନ ଦେଖୁନ୍, ଇନ ନେଇକେ ତାଙ୍କର୍ ଗାଁନେ ସଭେ ନେଇକେ ଧାନ୍ ସୁଖାସନ୍ କହୁଥିଲେ, ଆଉ ସେନ ପୂଜା କରସନ୍ କହୁଥିଲେ। ଆଉ ଇଟା ନେଇକେ ଆମେ ନେଇକେ ତାଙ୍କର୍ ନାନୀ ଘର୍ ଯାଉଛୁଁ। ଆଉ ତାଙ୍କର୍ ନାନୀ ଘରେ ନେଇକେ ବହୁତ ସାରା ଗଛ୍ ଅଛେ, ଗଛ୍ ମାନେ ରୁବିଛନ୍। ତ ସବୁ ଗଛ୍ ଅଛେ, ସବୁ ପ୍ରକାରର ଗଛ୍ ଦେଖବାକେ ପାଏନୁ। ଇଟା ତାଙ୍କର୍ ନାନୀ ଘର୍ ନୂଆ ଘରେ, ଆଉ ସେଆଡ଼େ ତାଙ୍କର୍ ନାନୀ ଘରେ ରହିସନ୍। ତ ତାଙ୍କର୍ ନାନୀ ଘର୍ ପରେ ନେଇକେ ଆମେ ଆମର୍ ଫ୍ରେଣ୍ଡ ଗୁଟେ ଘର୍ ଯାଇଥିଲୁ, ସୁରେଖା ଘର୍। ତାପରେ ନେଇକେ ଆଉ ଗୁଟେ ଫ୍ରେଣ୍ଡ ସୌଦାମିନୀ ଘର୍ ଗନୁ। ତାପରେ ନେଇକେ ଆମେ ନେଇକେ ଚାଚୀ ଘର୍ ମାନକର୍ ବାଟେ ଗନୁ। ଆଉ ବହୁତ ଭଲ୍ ଲାଗ୍ସି, ତ ଆପଣମାନେ ଦେଖନ୍। ଆମ୍ବ ଖାଇବୁ କେଁ ବସି ହୋ? ବାଟି ଚଢ଼େ କେଁ ଯେ? ବାଟି ଚଢ଼େ ମାନେ ହାତକେ ଆସ୍ତା ହେଲେ ମୁଠାରେ ଦୁଇ ତିନିଟା। ଏ ତମର ହାତକେ ତ ହେବା ନା। ଇଆଡ଼େ ବି ବନ ବେଶୀ ଜାଗା ଅଛି ନା ହୋ। ସବୁ ପ୍ରକାର ସବୁ ଗଛ ରୋପିଛନ୍ ନା। ଅଙ୍ଗୁର ଗଛ ଥିଲା ଯେ ଗୋ। କେନ୍? ହଏ। ତ ଫୋନ୍ ଚଲା ହୋ। ତମ ଘର୍ କରିଦେସି। ବୁଲି ଆସିଥିଲୁ ବୋଲି କରି। ମୀରା, କେନ୍ତି ଗାଧ୍ ଯାଉଛ ବନ୍ଧ କେ? ଏଇଟା କେତେ ଜଙ୍ଗଲ ଜଙ୍ଗଲ। ଦେଖୁଛ? ତମେ ଦେଖା ହୋ। ଗୁଟେ ବି ନି ଫଲି ଯେ ହୋ, ଏନ୍ତା ହେଇଛେ ନା, ଖାଲି ନା କି ଗୁଟେ ବି। ବେଲେ ମାଏଟ୍ ହେନ୍ତାଟା ହୋ। ମାଏଟ୍ଟା ଯେତେ ପାନି ଦେଲେ ବି ନି ହବା ନା। ଆମ ଘରେ ବି। ଏଟା ମୋର ରୋପିଥିଲି, ବେକାର ହେଇଗଲା। ଆମର ବି ଗୋଟେ ଛକରେ ସବୁ ଦେଖି ଫୁଲଟେ ବଢ଼ିଆଟା। ଆମ ଦାନ୍ତ ତ ହେଟା ଝରିଗଲା, ହଁ। ଫେର୍ ଏଟା ଜନି ରୋପା ହେଇଛେ ଗୋ, ଏଟା ଗୋଟେ ଗୋଟେ ବାହାରିଛେ ନେ ବାର ବାରଟା। ଆର୍ ମଝିନେ କଲା ଦିଶୁଛେ। ଲାଇନ୍ କରି। ଏଟା ବୋରବଟି ଆର୍ ସେ ସାଇଡ୍ ରଟା ଏଇଟା। ଗୁଆ ସେମି କେଁ ସେମି। ହେ, ଏଟା ଜଙ୍ଗଲ ଏଟା। କେଞ୍ଚି? ହେ, ଏଟା। ଓକେ। ଆଣ୍ଟି, ଆମେ ତମେ ଗାଡ଼ି। ଚାଲ, ବନ୍ଧ କେ ଗାଧ୍ ଯାଉଁ। ଜଣା ନି ପଡ଼େ ନା, ଗଛ ମାନେ। ଗାଧବାକେ ଆଇଛେ ଦେଖ, ପଲେଇ ଯିବା ନା ଫେନ୍। ହଁ। ହେନ୍ତା କରି ଗାଧସନ୍ କେଁ? ହେନ୍ତା କରି ଗାଧସନ୍? କେନ୍ତା କରି ଗାଧଛ ହେଟା? ଘମେଲା? ତମେ ତ ବନ୍ଧ ନେ ଗାଧୁଛ ବେଲ। ହଁ। ତୁଇ କେନ୍ତା କରି ଖେବି ଖେବି? ଖୋ, ଖୋ, ଖୋ। ଖୋ, ମୀରା, ଖୋ। ହଏ, ଖୋ ତ ତମେ ଖୋ, ଆଗ ଲଗା ହିଅ। କେନ୍ତା ଲାଗୁଛି? ଭଲ୍ ଲାଗୁଛି? ଆରୁ ଇ ଆଜି ସଜେଇ ଦିଆ ଆସିଛି। ହଏ, ଆର୍ ତାର୍ ବିହା ଦିନେ କେ ଜାନେ ତମେ ସଜେଇ ଦେବ ସେ ନାଇଁ ଦେବ। ଇଣ୍ଡିଆନ୍ ଇକୋନୋମିକ୍ସର ପୁରା ହିଷ୍ଟ୍ରି ପଢ଼ମୁ କେଁ? ହଁ। ବାବୁ ମେହେନ୍ଦି ଲଗେଇ ଦିଅନ୍ତି। ନାଇଁ ଲଗେଇ ନା? ଆରେ ଇଏ ସନ୍ତୋଷ ସାର୍ ଦେଇ ବୋଲୁଥିଲେ, ସିଲେକ୍ଟିଭ କାଁ ନାଇଁ ଦେବା? ଧୁବି ଗଲ। ଦେଖ। କେବେ ଦେଲେ? କେତେ ଧୁବି ଗଲ ଦେଖ। ଆମ ପୁଛି ଦେ। ହେ ନ ପାଛେ ଉପରେ। ହେଲା। ତମର ବାଲ୍ ତ ନାଇଁ ନା? ତୋର କ୍ଲିପ୍ କେଁ କଲୁ, ନାଇଁ ଆନିର୍ କେଁ? ବାଲ୍ ତ ନାଇଁ ନା ନନି? ବାଲ୍ କାଟି ଦେଇଛେ। ଟିକଲି ଲାଲ ଲଗେଇ ଦେଇଛେ। ମୁଇଁ ବଡ଼ ଟିକଲି ନି ଲଗେଇ, ତାରଟା ନା ଇଟା। ମୁଇଁ ସେ ଆଇଟେକ୍ସର ଲଗେଇସି। ଦେଖୁଛି। ଏ ଖୁବ୍ ଲଗେଇସି। ତାର୍ ବାବା ରାତି ନେକା କହୁଥିଲେ, ଚାଚି ବ୍ରସ୍ ବ୍ରସ୍ କରବାକେ, ଚାଚି ପିସିକେ, ଆରୁ ସଜେଇ କରେସି ଆରୁ। ମତେ ଗେଞ୍ଜି ବେକଲା ପୁରା ଲାଗୁଛି, ଜାଣିଛ ତ? ତମକେ ସିନା ହେଇଯିବା, ବଟ୍ ମୋର୍ ନାଇଁ ହୁଏ, ମୋର୍ ଗେଞ୍ଜିରେ ନାଇଁ ହୁଏ। ଖେଇ ଦେଖ ମୀରା। Good girl. ଇନ ଦେଖୁନ୍, ଇନ ଆଣ୍ଟି ନିକେ ଆମେ ଆସ୍ମୁ କହେଲା କି ନିକେ କେତେ ପରିଶ୍ରମ କରି କରି ଏତେ ସାରା ଜିନିଷ୍ କରିଥିଲେ, ଆଉ ଖାଲି ନିକେ କମ୍ କରିଛେ, କମ୍ କରିଛେ କହୁଥିଲେ, ଆମର୍ ଲାଗି ତ ବହୁତ କରିଥିଲେ। ତାରପରେ ଇଟା ନିକେ ଆମେ ଜଷ୍ଟ ଟିକେ ପୁରା ବୁଲି ଗନୁ, ତାପରେ ଅଙ୍କଲ ଆଣିକରି ନିକେ ଆମକେ ବସ୍ ବସେଇ ଦେଲେ।